ଆଉ ଯେତ୍କି ମୋର୍ ମା ବହେନ ମାନେ ଅଛନ୍, ସେମାନଙ୍କୁ ପଚରାବାର କେ ଚାହୁଁଛେଁ, ଏଇ ଆମର୍ ଅଞ୍ଚଳର ପିଲାମାନେ ହକ୍ ଲକ୍ ପାଠ ପଢିଥିଲେ ବି ଆମର୍ ଅଞ୍ଚଳରୁ ରୋଜଗାରର ସୁଯୋଗ ପାଉଛନ୍ କେଁ? ଇଥିର୍ ଜବାବ ଆପଣମାନେ ଦଉନ୍। ଆପଣମାନେ ଦେଖବେ ଯାଉନ୍, ତହସିଲ ଅଫିସ କେ ଦେଖବେ ଯାଉନ୍, କଲେକ୍ଟର ଅଫିସ କେ ଦେଖବେ ଯାଉନ୍, ଡାକ୍ତରଖାନା କେ ଦେଖବେ ଯାଉନ୍, ସ୍କୁଲ ମାନକୁ ଦେଖବେ ଯାଉନ୍, ସବୁ ଜାଗା କେ ଏଚକଟିଆ ଲୋକ ମାରି ବସଲେ ନ। ଆର୍ ଆମର ପାଠ ପଢିଥିବାର ପିଲାମାନେ, ଯେନ୍ ପିଲାମାନେ ଏମଏ, ବିଏଡ କରିଛନ୍, ସେ ପିଲାମାନେ ଏଇ ବାଧ୍ୟ ହେଇକରି ତାମିଲନାଡୁ କେ ଦାଦନ ଖଟି ଯାଉଛନ୍। ଇତାର ନୁ ବଡ଼ ଦୁଃଖର କଥା ଆମର ଲାଗି କାଣା ହେଇପାରେ? ମୁଇଁ କହେବାର କେ ଚାହୁଁଛେଁ, ଇ ଯେତ୍କି ମା 1000 ଟଙ୍କା କମାବାର ଲାଗି ନିଜର ଭିଟା ମାଟି କେ ଛାଡ଼ି ଦେବା ଚାହେସନ୍ କେ? କେନ୍ସି ମା ବାପା ନାଇଁ ଚାହନ୍, ସବୁ ମା ବାପାର ସପନ ଥିସି ତାକର ପିଲା ଛୁଆକେ ସୁଖେ ଦେଖବାର ଲାଗି। କିନ୍ତୁ ଏଇ ପରିସ୍ଥିତି ଆମର ଅଞ୍ଚଳରୁ ବାଧ୍ୟ ହଉଛେ, ଆମର ଅଞ୍ଚଳର ପିଲାମାନେ ଏଇ ତାମିଲନାଡୁ କେ ଦାଦନ ଖଟି ଯାଉଛନ୍, ଇନୁ ରୋଜଗାରର ବ୍ୟବସ୍ଥା ନାଇଁ ପାଇକରି। ଆର୍ 100ଟା ନୁ ଆଜ୍ଞା 80ଟା ଫିରସନ୍ ଆର୍ 20ଟା ନାଇଁ ଫିରନ୍। ଆପଣମାନେ ଚିନ୍ତା କରୁନ୍, କେନ୍ ପ୍ରକାରର ପରିସ୍ଥିତି ଆମର ଅଞ୍ଚଳ କେ ଆଇଲାନ। ଆମର ଅଞ୍ଚଳର ପିଲାମାନେ ଏଜ୍ ନୂଆଖାଇ ବାଗିର ତିହାର କେ ବି ନିଜର ଘର କେ ଫିରି ନାଇଁ ପାରବାର। ଆଉର ତ ଆଉର କାଣା କହେମି, ନିଜର ମା ବାପାର ମରିଗଲା ସମିଆ କେ ବି ଶେଷ ଦର୍ଶନ ନାଇଁ କରି ପାରବା। ଇଟା ଆମର ପିଲାମାନକୁ ସମ୍ମାନ ହେ କେ, ଇଟା ଆମର ଯୁବକମାନକୁ ସମ୍ମାନ ହେ କେ? ବିଚାର ଆପଣମାନେ କରୁନ୍। ମୁଇଁ କେନ୍ କଥା କେ କହେମି ମହାରାଜ, ମୂଳ ଶେଷ ତକ୍ ଆମର ଅଞ୍ଚଳର ସମସ୍ୟା ରହିଛେ। ଆପଣମାନେ ଦେଖବେ ଯାଉନ୍, ଏ ଡାକ୍ତରଖାନାର ବ୍ୟବସ୍ଥା, ସାମାନ୍ୟନୁ ସାମାନ୍ୟ ଜିନିଷଟେ ହେଲେ ବି ଆମକୁ ବୁର୍ଲା କେ ଧାଇବାର ଲାଗି ପଡୁଛେ। ଆର୍ ବୁର୍ଲା ନୁ ବି ସେଠି ଚିକିତ୍ସା ନାଇଁ ପାଇ ପାରଲେ କଟକ ଭୁବନେଶ୍ୱର କେ ଯିବାର ଲାଗି ପଡୁଛେ। ଆମର ଅଞ୍ଚଳ ତ ଖଟିଖିଆ ମଜଦୁର ଅଞ୍ଚଳ, ଚାଷ ଉପରେ ନିର୍ଭର କରୁଥିବାର ଅଞ୍ଚଳ ହେ। ଆମେ ହୁଁ ପଦେ କେନୁ 50,000 ଲାଖେ ଟଙ୍କା ପାଏମା ଯେ କଟକ କେ ନେଇ ଦେଖେଇ ଯିମା? ଇ ଅଞ୍ଚଳର ନେତା ମାନେ କାହିଁ ଗଲେ? ଇ ଅଞ୍ଚଳର ଡାକ୍ତରଖାନାର ଡାକ୍ତର କାଁ କରି ନ ରହେବା? ମୋର ଅଞ୍ଚଳର ଲୋକ ଶିକ୍ଷା, ସ୍ୱାସ୍ଥ୍ୟ ନୁ କାଁ କରି ବଞ୍ଚିତ ହେବେ? ଇଥିର ଜବାବ ମାଗବାର ସମୟ ଆଏଲାନ। ଆର୍ ମୁଇଁ ଆଶା କରମି ଆପଣମାନେ ଜବାବ ମାଗବେ। ସବୁ ଜିନିଷ ଥି ଏଇ ଆମକୁ ପାତର ଅନ୍ତର କରାଯାଇଛେ, ସବୁ ଜିନିଷ ଥି। ମୁଇଁ ଆମେ ଇତିହାସର କଥା କେ ଇନୁ ଖଡ଼େ ଧରକେ ଯାଉନ୍ ଆପଣମାନେ। ଖେସ୍ ଜମିଦାର ମାଧବ ସିଂର ଯେନ୍ ପରିବାର, ଗୁଟେ କୁଟୁମ୍ବ ଯାକି ମା ମାଟିର ଲାଗି, ମାତୃଭୂମି ଲାଗି ଶହୀଦ ହେଇ ଯାଇଛନ୍। ମୁଇଁ ଇନୁ ଥିବାର ଛୋଟ ଛୋଟ ଛୁଆ ମାନକୁ ପଚରାବାର କେ ଚାହୁଁଛେ, ଆପଣମାନେ ଇତିହାସ ଥି ମାଧବ ସିଂ କେ ପଢ଼ିଛନ୍ କେ, କୁଞ୍ଜଲ ସିଂ କେ ପଢ଼ିଛନ୍ କେ, ପୂର୍ଣ୍ଣିମା ସିଂ କେ ପଢ଼ିଛନ୍ କେ? ଆମର ଇତିହାସ କେ ବି ମାରି ଦିଆଗଲା, ଆମର ଇତିହାସ କେ ବି ଲୁକେଇ ଦିଆଗଲା। ଏନ୍ତା ବିରଲ ଇତିହାସ ସାରା ଭାରତ ବର୍ଷ ନୁ ଯେନ୍ତା ଚର୍ଚ୍ଚା ହେବାର କଥା, ସେନ୍ତା ପ୍ରକାରର ଇତିହାସ କେ ବି ଏ ସ୍ଥଗିତାନ୍ତ କରିଗଲା। ଆଉ କେତେ ଦିନ ତ କଲେ କଲେ ରହେମା ଆଜ୍ଞା? ଆମେ ହାଇକୋର୍ଟ କରିଗଲେ କଟକ କେ ଯିମା, ଡାକ୍ତରଖାନା ଲାଗି କଟକ କେ ଯିମା, ପଢ଼ି ଯିବାର ଲାଗି ଆମେ ଯଦି ଭୁବନେଶ୍ୱର କେ ଯିମା, ବେଲେ 77 ବରଷ ଭିତରେ ଆମର ଅଞ୍ଚଳର ବିକାଶ କାଣା ହେଇଛେ? ଯେନ୍ ହୀରାକୁଦ ଥି ଏ ସାରା ପୂର୍ବ ଓଡ଼ିଶା ନୁ ଲାଇନ ଜଲୁଛେ, ସେ ହୀରାକୁଦର ପାଏନ୍ ଆମର ପାଏନ୍ ହେ। ତାର ପରେ ବି ଏ ଟାଟା ପାୱାର ଗୁଣ୍ଡାଗର୍ଦି କରବାର ସାହସ ଦେଖଉଛେ। ମାଏଟ୍ ଆମର, ପାଏନ୍ ଆମର, ଜଲ ଆମର, ଜମିନ ଆମର, ଜଙ୍ଗଲ ଆମର। ଟାଟା ପାୱାର କିଏ ଯେ ଆମକୁ କଥା କହେବା? ଇଥିର ଜବାବ ମାଗବାର ସମୟ ଆଇଛେ। ଆପଣମାନେ ଏକତ୍ରିତ ହଉନ୍, ସଂଗଠିତ ହଉନ୍, ମାଟିର କଥା, ମାଟିର ଆବାଜ ଉଠାଉନ୍। ମୁଇଁ ଆଜ୍ଞା ଛୋଟେ ଛୁଆ ହେ, ମୁଇଁ ବାହାରିଛେ ଇ ମାଏଟ୍ କେ ମୁକଲାବାର ଲାଗି। ଆପଣମାନକୁ ମୁଇଁ କହି ନେବାର କେ ଚାହୁଁଛେ, ଇନୁ ମୋର ବାପ ସମାନର ଲୋକ ବହୁତ ଅଛନ୍। ମୁଇଁ ବଡ଼ ଘରୁ ନାଇଁ ଆସି, ମୁଇଁ ବି ଚାଷୀ ଘରର ଛୁଆ ହେ, କିନ୍ତୁ ମୋର ଅଞ୍ଚଳ ଲାଗି ବଡ଼ ସପନ ଦେଖିକରି ଆଇଛେ। ଆର୍ ସେ ସପନ ଆପଣମାନଙ୍କର ହାତ ଧରିକରି ସାକାର କରବେ, ଆପଣମାନେ ମତେ ଆଙ୍ଗୁଠ ଧରିକରି ଚଲାବେ ବୋଲିକରି ମୋର ଆଶା ଆଉର ବିଶ୍ୱାସ ଅଛେ। ଇନକେ ମୁଇଁ ଯେତେବେଲେ ଉତରିଲି, ଆଜ୍ଞା ମାନେ ମତେ ଭେଟଲେ ଆର୍ କହେଲେ, ଆମକୁ, ତମକୁ ଆମର ଛୁଆ ବାଗିର ଲାଗୁଛେ। ନିଶ୍ଚିତ ଭାବେ ଆଜ୍ଞା, ମୁଇଁ ଆପଣମାନଙ୍କର ଛୁଆ ହେ, ଆର୍ ମୁଇଁ ଇ କଥା କହିକରି ଯାଉଛେ ଯେ ଛୋଟ ଦିନୁ ଅକବାର ଯେତେବେଲେ ତୋତେ 3 ବରଷ ହଉଥିଲା, ମୋର ବାପା ନାଇଁ ନ, ମୁଇଁ ମୋର ବାପାକେ ନାଇଁ ଦେଖି, କିନ୍ତୁ ଯେତେବେଲେ ବି କୋଶଲ ଆନ୍ଦୋଳନ ଥି ଆଏସି ଆର୍ ଲୋକ ମତେ ପଚରାସନ୍, କୋଶଲ ଆନ୍ଦୋଳନ ତୋତେ କାଣା ଦେଇଛେ? ମୁଇଁ ସେ ଜାଗାନୁ ଛାତି ପିଟି କରି କହେସି, କୋଶଲ ଆନ୍ଦୋଳନ ମତେ ବାପ ଦେଇଛେ, କକା ଦେଇଛେ, ମା ଦେଇଛେ, ଭାଇ ଦେଇଛେ, ଦାଦା ଦେଇଛେ। ମୋର ମୋର୍ ମା ବନା ପଡ଼ିଛେ, ଆର୍ ମୁଇଁ କେନ୍ତା କରି କଲେ କଲେ ରହେମି? ମୋର୍ ମା ଇ ଗୁଲିଆକର ହାତେ ମୁକଲିବାର କେ ଚାହୁଁଛେ, ଆର୍ ମୁଇଁ କେନ୍ତା କଲେ କଲେ ରହେମି? ଆପଣ ମାନେ ବିଚାର କରୁନ୍। ଝାଏର ମାଏଟ୍ ଗୁଟେ ଐତିହାସିକ ମାଏଟ୍ ଏ, ଯେନ୍ ମାଏଟ୍ ନେତା ତିଆର କରସି। ଝାଏର ମାଏଟ୍ ଚାହିଁଲେ ଜଣେ ନେତା ହେଇଯାଏସି, ଆର୍ ଝାଏର ମାଏଟ୍ ଚାହିଁଲେ ଜଣେ ନେତା ନାଇଁ ହେଇପାରେ। ମୁଇଁ ସେହିର୍ ଲାଗି ଆଏଜ୍ ଇ ମଚାନ ଉପରେ ମା ସମଲେଇକେ ସାକ୍ଷୀ ରଖିକରି ଆପଣଙ୍କର ଆଗରେ ଗୁଟେ ଘୋଷଣା କରବାର କେ ଚାହେମି। ଯଦି ଇ ପ୍ରକାରର ପରିସ୍ଥିତି ରହେବା, ମୋର୍ ଅଞ୍ଚଳର ଯୁବକ ମାନଙ୍କର କଥା, ମୋର୍ ଅଞ୍ଚଳର ମା ମାନଙ୍କର କଥା, ମୋର୍ ଅଞ୍ଚଳର ଚାଷୀ ମାନଙ୍କର କଥା ଯଦି କିହେ ଶୁନବାର କେ ରାଜି ନାଇଁ ହେବେ, ବେଲେ ଆକାଶ ପଡ଼ା ଆଏଜ୍ ଆପଣ ମାନକୁ ଜବାବ ଦଉଛେ, ଆଏବା ନିର୍ବାଚନ ଥି ରାଜନୀତିକ ଲଢ଼େଇ ହେବା, ମାର୍ ଲାଗି ହେବା, ମାଟିର୍ ଲାଗି ହେବା, ଅଞ୍ଚଳ ଲାଗି ହେବା, ଯୁବକ ମାନଙ୍କର ଲାଗି ହେବା। ଆପଣ ମାନକୁ ମୁଇଁ ଆହ୍ୱାନ କରମି, ଆପଣ ମାନକୁ ମୁଇଁ ଅନୁରୋଧ କରମି, ଆସୁନ୍, ସଂଗଠିତ ହେବାର ସମୟ ଆଏଲାନ। ଏତ୍କି ଦିନ ତକ୍ ଆମେ ଅନେକ ନେତା ମାନକୁ ମୁଡ଼ିଆ ମାରିଛୁ, କହିଛୁ ଯେ ଆଜ୍ଞା, ଆମର ଅଞ୍ଚଳର କଥା ଆପଣ ମାନେ ଉଠଉନ୍, କୋଶଲ ରାଜ୍ୟର କଥା ଆପଣ ମାନେ ଉଠଉନ୍। ଯଦି ସେମାନେ ଶୁନବାର କେ ନାରାଜ ଆନ୍, ବେଲେ ଆଏବା ନିର୍ବାଚନ ଥି ନିଶ୍ଚିତ ଭାବେ ଲଢ଼େଇ ହେବା, ରାଜନୀତିକ ଲଢ଼େଇ ହେବା, ମାଟିର୍ ଲାଗି ହେବା। ଏତ୍କି କହିକରି ମୋର୍ କଥାକେ ଇନୁ ରଖମି। ଆପଣ ମାନକୁ ଫେର୍ ଘାଏ ନିବେଦନ କରମି, ଫେର୍ ଘାଏ ମୁଇଁ ଆହ୍ୱାନ କରମି, ଆସୁନ୍, ମା ମାଟିର୍ ଲଢ଼େଇକେ ଲଢ଼ମା। ଆପଣ ମାନେ ଦେଖବେ ଯାଉନ୍, ଯେନ୍ ବି ଛୋଟ ଛୋଟ ରାଜ୍ୟ ହେଇଛେ, ତେଲେଙ୍ଗାନାକେ ଦେଖୁନ୍, ଝାରଖଣ୍ଡକେ ଦେଖୁନ୍, ଉତ୍ତରାଖଣ୍ଡକେ ଦେଖୁନ୍, ଛତିଶଗଡ଼କେ ଦେଖୁନ୍, ତାକର ରାଜଧାନୀ ତାକର ଠାନେ ଅଛେ, ତାକର ସବୁ ଜିନିଷ, ତାକର ସୁବିଧା, ଯେତ୍କି ବି ସୁବିଧା ରହେବାର କଥା, ଏମ୍ସ ହସ୍ପିଟାଲ ହେଇଗଲା, ଏୟାରପୋର୍ଟ ହେଇଗଲା, ହାଇକୋର୍ଟ ହେଇଗଲା, ସବୁ ପ୍ରକାରର ବ୍ୟବସ୍ଥା ତାକର ପାଖେ ଅଛେ। ଠିକ୍ ସେନ୍ତା କାଲକେ ସ୍ୱତନ୍ତ୍ର କୋଶଲ ପ୍ରଦେଶ ହେବା। ଆଉ ମୁଇଁ କହୁଛେଁ, ଗୁଟେ ରାଏତର ସକାଲ ଦିଶି, ରାଏତ ଯେତ୍କି ବଡ଼ ହେଲେ ବି ସକାଲକେ ଅଟକେଇ ନାଇଁ ପାରେ। କୋଶଲ ରାଇଜର ସକାଲ ପାଏବା, ଅଲବତ ହେବା, କେନ୍ସି ଶକ୍ତି ଅଟକେଇ ନାଇଁ ପାରେ। ଆଉ ସେ ରାଇଜର ସକାଲ ଥି ଦେଖବେ ଆପଣ ମାନେ, ଇ ଅଞ୍ଚଳନୁ କେନ୍ ପ୍ରକାରର ସୁବିଧା ଆମେ ମାନେ ପାଇପାରମା। ଆଉ ଗୁଟେ କଥା ମୁଇଁ କହେବାର କେ ଚାହୁଁଛେଁ ଯେ ବିଗତ ଦିନ ଥି ଯେତେବେଲେ ବି ଆମେ କୋଶଲ ମାଟ କଥା କହିଛୁ, କୋଶଲ ମାଟିର କଥା କହିଛୁ, ଆମକୁ ବାରମ୍ବାର ଅନେକ ଆମର ନାଁରେ କେସ୍ କରାଯାଇଛେ, ଆମକୁ ଅନେକ ଥର ଗିରଫ କରାଯାଇଛେ। ମୁଇଁ ପୁଲିସ ପ୍ରଶାସନକେ ବି କହିଦେବାର କେ ଚାହୁଁଛେଁ, ଯଦି କୋର୍ଟ କଚେରୀ, ଥାନା ଦରବାର ଦେଖେଇ କରି ଆନ୍ଦୋଳନକେ ଅଟକେଇ ନେବାର କେ ଚାହୁଁଛ, ବେଲେ ଆକାଶ ପଡ଼ା କହୁଛେ, ତୁମର ଗୁଲି କମ୍ ପଡ଼ିଯିବା, ଆମର ଛାତି କମ୍ ନାଇଁ ପଡ଼େ। ମାର ଲାଗି, ମାଟିର ଲାଗି, ଅଞ୍ଚଳ ଲାଗି, ଯୁବକ ମାନଙ୍କର ଲାଗି, ଇନୁ ଇଆଡ଼କେ ଲଢ଼େଇ ଆର ପାର ହେବା, ମାଟିର ଲାଗି ହେବା, ସ୍ୱାଭିମାନ ଲାଗି ହେବା। ଆମର ମାଟିର ବି ସ୍ୱାଭିମାନ ଅଛେ, ଆମର ଅଞ୍ଚଳର କଳା ସଂସ୍କୃତି ମହାନ ଏ। ଆମର ଗୁଟେ ରଙ୍ଗବତୀ ଗାନା ତିନ୍ ତିନ୍ଟା ପଦ୍ମଶ୍ରୀ ଆନଛେ, ଯେନ୍ ରଙ୍ଗବତୀ ବାଜଲେ ସାରା ବିଶ୍ୱର ଅଟା ହଲି ଯାଏସି। ସେନ୍ତା ପ୍ରକାରର ମହାନ କଳା ସଂସ୍କୃତି ଆମର ଅଛେ। ଇନୁ ଟିକେ ଆଗନୁ ଆପଣ ମାନେ ଦେଖୁଥିଲେ କଳାଜୀବୀ ଟିମ୍ ଏଣ୍ଡ ଦିଲୀପ ଦାଦାର ଯେନ୍ ଟ୍ରୁପ୍ ଇନୁ ପ୍ରଦର୍ଶନ ଦେଖଉଥିଲେ। ଯେତେବେଲେ ବି ଦୁଲଦୁଲି ବାଜସି, ଆମର ଗୋଡ଼ ହଠାତ୍ ହେବା ନାଇଁ ରହେ, ତାର ତାର ହଲି ଯାଏସି। ହେଟା ଆମର ବଜାର ମହତ୍ୱ ଏ, ହେଟା ଆମର କଳା ସଂସ୍କୃତିର ମହତ୍ୱ ଏ, ହେଟା ଆମର ମାଟିର ଗର୍ବ ଏ। ଏତ୍କି କହିକରି ମୁଇଁ ଆପଣ ମାନକୁ ଆହ୍ୱାନ କରମି, ଅନୁରୋଧ କରମି, ଆସୁନ୍, ମାଟିର ଲାଗି ଲଢ଼ବାର ସମୟ ଆଏଲାନ, ମାକେ ମୁକଲାବାର ସମୟ ଆଏଲାନ। ମା ବନା ପଡ଼ି କରି କାନ୍ଦୁଛେ। ଆମେ ମାନେ ଯେତ୍କି ଦିନ ତକ୍ ସହେଲା ସହେଲା, ଇନୁ ଇଆଡ଼କେ ଲଢ଼େଇ କରମା, ସଂଗଠିତ ହେଇକରି, ଏକତ୍ରିତ ହେଇକରି, ଶୃଙ୍ଖଳିତ ହେଇକରି କୋଶଲ ଆନ୍ଦୋଳନରେ ସମସ୍ତେ ଯୋଗଦାନ ଦଉନ୍, କୋଶଲ ମାକେ ମୁକଲାବାର ଲାଗି ସହଯୋଗ କରୁନ୍। ଦେଖବେ, ସ୍ୱତନ୍ତ୍ର କୋଶଲ ପ୍ରଦେଶର ସକାଲ ପାଏବା। ଏତ୍କି କହିକରି ମୋର୍ କଥାକେ ରଖୁଛେ। ଆପଣ ମାନେ ଯଦି ମୋର୍ କଥାରେ ସହମତ ଆନ୍, ଆପଣ ମାନକୁ ଯଦି ଲାଗୁଛେ ଆମର ଭାଇ, ଆମର ପୁଅ, ଆମର ନାତି ଠିକ୍ କଥା କହୁଛେ, ବେଲେ ଦୁହି ହାତ ମୁଠା କରି କରି ମୋର୍ ସାଙ୍ଗେ କହୁନ୍, ଜୟ କୋଶଲ, ଜୟ ଜୟ କୋଶଲ, ଜୟ ଜୟ କୋଶଲ। ବହୁତ ବହୁତ ଧନ୍ୟବାଦ। ଆପଣ ମାନଙ୍କର ଇ ଭାବ, ଆପଣ ମାନଙ୍କର ଆଶୀର୍ବାଦ ଆର୍ ଆପଣ ମାନଙ୍କର ସାଥ ମୋର୍ ମୁଡ ଉପରେ ଥାଉ। ମୁଇଁ ମାଇଟକେ ମୋର୍ ଶେଷ ନିଶ୍ୱାସ ପର୍ଯ୍ୟନ୍ତ ଲଢ଼ବାର ଲାଗି ବାହାରିଛେ, ମୁକଲାବାର ଲାଗି ବାହାରିଛେ। ଫେର୍ ଘେ ସମସ୍ତଙ୍କୁ ଧନ୍ୟବାଦ, ଆପଣ ମାନେ ଏରିକିରେ ସମ୍ମାନ ଦେଇଥିବାର ଲାଗି, ଆପଣ ମାନେ ଏରିକିରେ। ଇଟେ ମଚାନ ଦେଇଥିବାର ଲାଗି ମୁଇଁ ଆପଣମାନଙ୍କର ଠାନେ ଋଣୀ ହେ। ଆର୍ ମୁଇଁ ଜବାବ ଦେଇକରି ଯାଉଛେଁ, ଇ ମାଟିର ଯେତେବେଲେ ବି ସମସ୍ୟା ହେବା, ଇ ଅଞ୍ଚଳର ଯେତେବେଲେ ବି ସମସ୍ୟା ହେବା, ଆକାଶ ବଡ଼ା ସେ ଜାଗାନ ପହଲା ଠିଆ ହେଇଥିବା। ଏତ୍କି କହିକରି ମୋର କଥାକେ ରଖୁଛେଁ। ବହୁତ ବହୁତ ଧନ୍ୟବାଦ। ଜୟ ଜୁହାର, ଜୟ କୋଶଲ, ଜୟ ମା ସମଲେଇ, ଇନକଲାବ ଜିନ୍ଦାବାଦ।